ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ଦେଖୁନ୍, ଇଟା ପଧା ନାଇଁ କାଣା ରେସିପି ବନାବି। ମୁଇଁ ଇଟା ଜିରା ଅଲଗା ପେଷ୍ଟ ବନେଇ ଦେଇଛେଁ, ତାର୍ ପରେ ଅଦା ଲେସୁନ୍ ପେଷ୍ଟ ଆଉ ଧନିଆ ପତର୍। ଦେଖୁନ୍, ଇଟା କଢ଼େଇ ଗରମ୍ ହେଲା କି ତେଲ୍ ଦେଇଦେଲେ, ତେଲ୍ ଗରମ୍ ହେଲା କି ପିଆଜ୍ ଦେଇଦେଲେ। ପିଆଜ୍‌କେ କେତେ ସୁନ୍ଦର୍ ଭାବେ ଘାଣ୍ଟୁଛନ୍ ଯେ ଟିକେ ଟାଇମ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ସେ ଘାଣ୍ଟୁଛନ୍। ମୁଇଁ ତାକର୍ ପାଖେ ବସି ପଡ଼ିଛେଁ। ଦେଖୁନ୍, ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, କେତେ ସୁନ୍ଦର୍ ଦିଶୁଛେ। ଏବେ ଏଇଥିରେ ଲେସୁନ୍, ଅଦା ଆଉ ମିର୍ଚା ଆରୁ ପିଆଜ୍‌ର ପେଷ୍ଟଟାକେ ଆଡ଼୍ କରିଦେବି, କେନ୍ତା ମୁଇଁ ବନେଇଥିଲି ଯେ। ଦେଖୁନ୍, ଆଉ ଜିରା ଧନିଆ ଅଲଗା ଗ୍ରାଇଣ୍ଡିଙ୍ଗ କରିଥିଲି, ଆଉ ଟମାଟର୍ ସେଟା ଫିରି ଅଛେ ତାଲି, ଟିକେ ଟାଇମ୍ ପରେ ସେ ଆଡ଼୍ କରବେ। ଦେଖୁନ୍, ଏଟା କେତେ ସୁନ୍ଦର୍ ଭାବେ ଘାଣ୍ଟି ଦଉଛନ୍ ଯେ କେତେ ସୁନ୍ଦର୍ ଦିଶୁଛେ ଯେ, ବହୁତ ବଢ଼ିଆ ହେଇଛେ। ବେଲେ ମୁଇଁ ଟିକେ ଟାଇମ୍ ପଲେଇ ଯାଇଥିଲି, ବେଲେ ଉଠିକରି ନି ଯାଏ ଭାବୁଥିଲି। ସେତେ ଟାଇମ୍ ଭିତରେ ସେ ଜିରା ଆଉ ଟମାଟର୍ ପେଷ୍ଟ ବି ଆଡ଼୍ କରିଦେଇଥିଲେ ନ। ତାର୍ ପରେ ଏଟା ମାଂସଟାକେ ଆଡ଼୍ କରିଦେଲେ। ଦେଖୁନ୍, ପଧା ନାଇଆ ମାଂସ କଷୁଛନ୍ ବୋଲେ ମୁଇଁ ପାଖୁ ନି ପଲଉଥି, ସଖୀ ବିଲେଇ ପରି ଜୁଗିଥିଲି କେତେବେଲେ ମତେ ମିଲବା ବୋଲି। ମୁଇଁ ତ ଏତେ ୱେଟିଂରେ ରହିଲେ ଯେ ମତେ ପୁରା ବାଧି ଯାଇଥିଲାନ। ମୁଇଁ କହେଁ, କେତେବେଲେ ତମରଟା ସରବା? ସେ କହନ୍, ଟିକେ ଟାଇମ୍ ୱେଟ୍ କର, ୱେଟ୍ କର ବୋଲଲା ଟାଇମ୍ ଭିତରେ ଭିତରେ ମତେ ପୁରା ବିରକ୍ତିଆ ଲାଗିଯାଇଥିଲାନ। ସେ ଏତେ ଟାଇମ୍ କଷବେ ବୋଲି ମୁଇଁ ଭାବି ନିଥିଲି। ଘାଣ୍ଟୁଛନ୍ ନ, ଘାଣ୍ଟୁଛନ୍ ନ, କେତେବେଲେ ତାକର୍ ଘାଣ୍ଟବାରଟା ନି ସରବା। ମୁଇଁ ଟିକେ ଟାଇମ୍ ପରେ ଫେର୍ ବୁଲି ଆଇଲି, ଆଉ ଫେର୍ ଆଇଲି ବେଲେ ଟିକେ ଟିକେ ହେଇ ହେଇ ବସିଥିଲାନ। ମୁଇଁ ତାହାକୁ ବୋଇଲି, ଆଉ କେତେ ଟାଇମ୍ ଲଗାବ ତାଲି? ସେ କହୁଛନ୍, ଆଉ ଟିକେ ଟାଇମ୍ ଲାଗ୍ବା। ତାର୍ ପରେ ଇଟା ତାକର୍ କଷାକୁଷି ଚାଲିଛେ ନ। ଦେଖୁନ୍, ଇଟା ତାର୍ ପରେ କେଁ ମସଲାଟେ ଆଡ଼୍ କରିଦଉଛନ୍ ସେଥିରେ ଫିର୍ ଘିଆ। ଆଉ ମତେ କହୁଛନ୍, ଆଉ ଟିକେ ଟାଇମ୍ ୱେଟ୍ କର୍, ତାର୍ ପରେ ଯାଇକରି ତୋତେ ମିଲବା। ମତେ ମିଲବା ମିଲବା ବୋଲି ମୁଇଁ ଏକ୍ସାଇଟେଡ୍ ହେଇକରି ବସିଛେଁ। ଆମର୍ ଲିଓ ଯେ ଇଆଡ଼େ ସାଇଡ଼୍‌ରେ କଣ୍ଟିନ୍ୟୁଅସ୍ ଭୁକୁଛେ ନ, ଭୁକୁଛେ ନ, ଦେ ଦେ, କୁଇଁ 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 ବୋଲି। ଇତାକେ ଯେନ୍ତା ଧରିକରି ଚାର୍ ପାଞ୍ଚ ପିସ୍ ପଲେଇ ଆଇଲି, ଥୁଇବାର୍‌କେ ଟାଇମ୍ ଲାଗଲା। ମୁଇଁ ଡର୍ହେ ନି ଥୁଇଲି। ମୋର୍ କାକା ଇଟା ଥୁଇନେଲେ କି ଆମର୍ ଘାଏକେ ଚାଟି ଚୁଟା କିନା ଖେଇଦେଲା। ଫେର୍ ଟକ୍ ଟକ୍ ଅନେଇ ଅନେଇ କରି ଦେଖ୍ସି ମତେ କି ଦେଖୁନ୍, କେନ୍ତା ପୁରା କମ୍ପ୍ଲିଟ୍ ଭାବେ ଚାଟି ଚାଟି ଦନାକେ ବି ଖେଇଦେବାର୍ ବେନି ଆମର୍ ଲିଓ। ତାର୍ ପରେ ଇଟା ଜିଭ୍‌କେ ଟିକେ କାବୁଲ୍ କାବୁଲ୍ କରିନଉଛେ, ଆଉ ଆମର୍ ଆଡ଼କେ ଦେଖୁଛେ, ଫେର୍ ଘିଆ ଆଉ ଦନେ ଦେବେ କେଁ ବୋଲି। କେତେ ହେଲେ ଇତାକେ ଦେମୁ? ସେଟା ପାଏନ୍ ନି ଦିଆ ହେଇଥି ତାହାକେ, ଟିକେ ସନ୍ତଲା ନି ସରିଥି ଆଉ ଦନେ ଦେଇ ଦିଆ ହେଇଥିଲାନ ତିନ୍ ଚାର୍ ପିସ୍। ସେ ଘାଏକେ କବୁଲେଇ ଦେଲା। ତାର୍ ପରେ ଇ ଆମକୁ ଦେଖୁଛେ, ମୁଇଁ ତାର୍ ପରେ ଇତାର୍ ପାଖୁ ଇଟା ପଲାମି ଭାବୁଛେଁ। ଦେଖୁନ୍, ଇ ବି ଖୁସମୁସ୍ ହଉଛେ, ଆଉ ଦେବେ କେଁ ବୋଲି। ତାର୍ ପରେ ଇଟା ମୁଇଁ ଆଇଲି ବେଲେ, ପଧା ନାଇଆଟା ପାଏନ୍ ଦେଇ ଦେଇଥିଲେ ନ, ଆର୍ ତାର୍ ପରେ କଭର୍ ଦେଇ ଦଉଥିଲେ। ମୁଇଁ ବୋଇଲି, ମତେ କେତେବେଲେ ମିଲବା ସିନା, ଲିଓକେ ମିଲିଗଲା, ତୁଇ ଆଉ ଟାଇମ୍ ୱେଟ୍ କର୍। ତାର୍ ପରେ ଇଟା ଫାଇନାଲି ମୋର୍ ୱେଟିଂର ଫଲ୍‌ଟା ମିଲିଗଲା। ତାପନେ କହିଲେ, ମୁଇଁ ଝୋଲ୍ ପିଇମି। ମୁଇଁ କହିଲି, ମତେ ପିସେ ଦିଅ, ମୁଇଁ ଖଉଥିମି। ସେ ଇଟା ଝୋଲ୍‌କେ ଫୁକି ଫୁକି ପିଇ ନଉଥିଲେ, ତାହାକୁ ପରେ ଝୋଲ୍ ବେଶୀ ଟେଷ୍ଟ ଲାଗ୍ସି। ତାର୍ ପରେ ମୁଇଁ ବି ପିସେ ଖେଇଦେଲି, ଆଉ ମୁଇଁ ବି ଝୋଲ୍‌ର ଟିକେ ମଜା ନେଇଯାଏସିଁ ବୋଇଲି। ଝୋଲ୍‌ଟା ପୁରା କେତେ ଟେଷ୍ଟ ଲାଗୁଥିଲା। ତାର୍ ପରେ ଏଟା ଫାଇନାଲି ହେଇ ହୁଆ ଗଲା କି, ଭାତ୍ ଆଉ ମାଂସ ଆଉ ତାର୍ ପରେ ମୂଲା, ମୁଇଁ ଇଟା ଖେଇଦେଲି ବସିକରି। ଆଉ ମୁଇଁ ଏତେ ଦୂରେ ମୋର୍ ଭିଡ଼ିଓଟା ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା କହେବେ।